ବର୍ତ୍ତମାନ ବାହାରଲୁ ରେଲୱେ ଷ୍ଟେସନରେ, ଦୁର୍ଗା ଭାଇକେ ଛାଡ଼ମୁ ଆମେ। ନା, ନା। ହଇ ଯିମୁ। ମୁଁ ପଲାମି କେନ୍କେ? କେନ୍କେ ଯିମି କି? ଧାମରା, ଧାମରା। ଧାମରା। ତ ଠିକ୍ ଅଛେ, ଚାଲୁ, ରାସ୍ତାରେ ଅଛେ, ମୁଇଁ ବସ୍ ବସଲେ ଆପଣମାନଙ୍କୁ ଦେଖଉଛେଁ। କୁହୁଡ଼ି ଦେଖୁନ୍ କେନ୍ତା ଢାପିଛେ, ଆଚ୍ଛା, ଟିକେ କମ୍ ଢାପିଛେ। ତ ବର୍ତ୍ତମାନ ସୁନ୍ଦରପଦା ବସ୍ ଷ୍ଟପ୍ ପହଞ୍ଚିଲି। ସୁନ୍ଦରପଦା ବଜାରରେ ଛାଡ଼ି ଦେଇକରି ଦୁର୍ଗା ଭାଇକେ ଆମେ ଫେର୍ ପଲାମୁ ବରମୁଣ୍ଡା bus stand. Baramunda bus stand. ତାପରେ ସେନୁ ବସମୁ ଆମେ ଭଦ୍ରକ ବସ୍ରେ। ମୁଇଁ ବସମି, ଏକଲା ଯିମି ମୁଇଁ। ଆଉ ଚନ୍ଦ୍ର ଭାଇ ପଲେଇ ଆସବେ ରୁମ୍କେ, ଦୁର୍ଗା ଭାଇ ତ ଇନ ଉତରି ଯିବେ। ତ ଚାଲୁ, ବର୍ତ୍ତମାନ ବସ୍ ଲାଗିଛେ, ଦେଖୁନ୍, ବର୍ତ୍ତମାନ ବସ୍ ଲାଗିଛେ। ବସ୍ ମିସ୍ କରିଦେଲେ ଦୁର୍ଗା ଭାଇ। ଦୌଡ଼ି ଯା, ତାକୁ ଛାଡ଼ିକି ଆସୁଛନ୍ତି। ବର୍ତ୍ତମାନ ସକାଲୁ ତ ମୁଇଁ ଗାଁକେ ଯିମି ବୋଲିକରି ଭାବିଥିଲି। ତ ଆଜି ମୁଇଁ ଗାଁକେ ଯିମି ବୋଲିକରି ଭାବିଥିଲି, ହେଲେ ଅଫିସ୍ ବାଲେ ମତେ ପଠେଇଦେଲେ ଭଦ୍ରକ। ଭଦ୍ରକ ପଠେଇଦେଲେ, ତାରପରେ ଦେଖୁନ୍ କାଣା ଯେ, ଯଦି ଫିରି ପାରମି ଭୁବନେଶ୍ୱର ରାଏତ୍ ତକ୍ ବୋଇଲେ ଯିମା ଘରକେ, ନହେଲେ କାଲି ସକାଲୁ ଘରକେ ଯିମା। ଠିକ୍ ଅଛେ, ଦେଖୁଛେଁ। ତ ଚନ୍ଦ୍ର ଭାଇ ଯାଇଛନ୍ ଅଫିସ୍ର ଚାବି ଆନବାର୍ ଲାଗି ସାର୍ଙ୍କ ଘରକେ। ସାର୍ଙ୍କର ଘରନୁ ଚାବି ଆନିକରି ଗଲେ ଡକୁମେଣ୍ଟ ପାତି ମୁଇଁ ଧରମି। ଆଉ ଯିମା ଭଦ୍ରକ, ଭଦ୍ରକରୁ ଆସଲେ ଫେର୍ ଯିମା। ଏଇ ଟାଇମ୍ ହେବା ହେଲେ ବୋଲୁଛନ୍, ନହେଲେ କାଲି ସକାଲେ ଯିମା। ଠିକ୍ ଅଛେ। ବର୍ତ୍ତମାନ ଅଫିସ୍କେ ବାହାରଲୁ, ଅଫିସ୍କୁ ଯାଇକରି ଡକୁମେଣ୍ଟ ଧରମି ମୁଇଁ, ତ ମତେ ଛାଡ଼ବେ ବସ୍ ଷ୍ଟାଣ୍ଡରେ। ତ ଦେଖୁନ୍, ମଧୁସୂଦନ ପାର୍କ ପଲେଇ ଆସିଲି। ଆଚ୍ଛା, ଭିଡ଼ ଅଛନ୍, ଇଟା ଟିକେ କମ୍ ଭିଡ଼ ହେ। ଯଦି ଉପର ବେଲି ଦେଖବେ ବେଲେ, ଉପର ବେଲି ବହୁତ ଭିଡ଼ ଅଛେ। ଦେଖୁନ୍, ସକାଲେ ବେଲେ ଏତେ ଭିଡ଼ ଅଛେ ବେଲେ ଉପର ବେଲି କେତେ ଭିଡ଼। ଅଫିସ୍ ପହଞ୍ଚି ଗଲି। ଚନ୍ଦ୍ର ଭାଇ ତାଲା ଖୋଲୁଛ। ଡକୁମେଣ୍ଟ ନେଇକରି ଆସବେ। ତ ଦେଖୁନ୍, ଏଇଟା ଆମର ଅଫିସ୍, ଆମର କାର୍ଯ୍ୟକ୍ରମ ସ୍ଥଳ। ଏଇଟା ହେଲା କମ୍ପାନୀର ନାଁ ଦେଖୁନ୍, ରିଜଲାଇନ୍ ଟେକବିଜ୍। ଦେଖୁନ୍, ଇଟା ହେଲା ଜାଗମରା ଟ୍ରାଫିକ୍ ଜାଗା। ତ ଇଆଡ଼ୁ ଯଦି ସିଧା ଯିବେ, ଇଟା ଖଣ୍ଡଗିରି, ଯୋଉଟା ବି ଦିଶୁଛେ, କ୍ୟାମେରାରେ ଜଣା ନାଇଁ ଯିବା। ଇଆଡ଼କେ ଇଟା ଆମର୍ ବରମୁଣ୍ଡା ବସ୍ ଷ୍ଟାଣ୍ଡକେ ବାଇପାସ୍ ରୋଡଟା ଲାଗିଛେ। ଓ ଇଆଡ଼େ କାଣା ରହେଲା ଆମର୍, ତ ଇଟା ଦେଖୁନ୍ ଭୁବନେଶ୍ୱର ଏୟାରପୋର୍ଟ। ବଟ୍ ଇଟା ତ ବାଉଣ୍ଡ୍ରି ଦେଖା ଦିଆ ହେଇଛେ, ନି ଦିଶବାର କିଛି। ଆଉ କ୍ୟାମେରାକେ ମୁଇଁ ଉପର କରିକି ଦେଖୁଛେ, ଯଦି ଦିଶବା ବୋଲେ ଦେଖିବେ, ହେଲେ ଅଲଗା କେବେ ନେକ୍ସଟ ବ୍ଲଗ୍ରେ ଦେଖିମା। ବର୍ତ୍ତମାନ ପହଞ୍ଚିଗଲୁ ବରମୁଣ୍ଡା ବସ୍ ଷ୍ଟାଣ୍ଡ। ଚାଲ। ଏଟା ନୂଆ ବସ୍ ଷ୍ଟାଣ୍ଡ ବନିଛେ ଦେଖୁନ୍, ଭୁବନେଶ୍ୱରରେ। ତାର୍ କି ବସ୍ ମାନେ ଷ୍ଟପ୍ ଯେନ୍ ଅଛି, ସେ ଆକ୍ଚୁଆଲି ଆପଣ ବସ୍ଟା ଆଗରେ ଲାଗିଛି ବୋଲି। ତ ଫାଇନାଲି ମୁଇଁ ବସ୍ରେ ବସିଗଲି। ଚାଲୁନ୍, ସଫରଟା କେନ୍ତା ଅଛି ଦେଖମା। ଓକେ। ବର୍ତ୍ତମାନ ଦେଖୁନ୍, ବାଦାମବାଡ଼ି ବସ୍ ଷ୍ଟାଣ୍ଡ ପହଞ୍ଚି ଗଲୁ। ତ ଦେଖୁନ୍, ବସ୍ ଷ୍ଟାଣ୍ଡଟା କେନ୍ତା ରେଲୱେ ଷ୍ଟେସନ ଭଳିଆ ହେଇଛି, ବହୁତ ସୁନ୍ଦର, କେନ୍ତା ଡେଭଲପମେଣ୍ଟ ଦେଖୁନ୍, ପୁରା ସଫା ସୁତରା ହେଇକରି ଭଲ୍ ଦିଶୁଛେ। ଦେଖୁନ୍ ବସ୍ ଷ୍ଟାଣ୍ଡଟା, ରେଲୱେ ଷ୍ଟେସନ ଏନ୍ତା ନାଇଁନ କେନ୍ସି ଜାଗାରେ, ଯେନ୍ତା ବସ୍ ଷ୍ଟାଣ୍ଡ ଏନ୍ତା ଅଛି। ଦେଖୁନ୍। ଦାରିଙ୍ଗବାଡ଼ି ବସ୍ ଷ୍ଟାଣ୍ଡଟା କେନ୍ତା ସୁନ୍ଦର ଦିଶୁଛେ, ଜଷ୍ଟ ଲାଇକ୍ ରେଲୱେ ଷ୍ଟେସନ୍। ଏଇଟା ଦେଖୁନ୍, ରେଲୱେ ଷ୍ଟେସନ୍ ଲେଖା ହେଇଛେ। ସେ ଘଡ଼ି, ସ୍ମାର୍ଟ ୱାଚ୍, ସେ ଯେନ୍ 5 ଟଙ୍କିଆ, 10 ଟଙ୍କିଆଟାକେ 200, 300 ଟଙ୍କା ଦେଇକରି ଯେନ୍ ଠକି କରି ବିକୁଥିସନ୍, ଏଇଟା ମାନେ ବିକି। ତ ଦୟା କରି ଭିତରେ ଯେନ୍ ବିକୁଛନ୍, ଏମାନଙ୍କରନୁ କିଛି ଘିନବାର୍ ନାଇଁନ। କେନ୍ ହେଲା କି ଇଟା ମାନେ ସେ 5 ଟଙ୍କିଆ, 10 ଟଙ୍କିଆ ରିଜେକ୍ଟ ମାଲ୍ ମାନେ। ତ 5-10 ଟଙ୍କା ଅଧିକା ପଛେ ଦଉନ୍ ଓ ଦୁକାନରେ ଘିନୁନ୍, ବାକି ଇ ଜାଗାରେ ନି ଘିନୁନ୍ ଓ ଠକେ ନି ପଡୁନ୍। ଆଉ ଯଦି ବି ଘିନୁଛନ୍, ଭଲସେ ଦେଖୁନ୍, ଭଲସେ ଚାହୁନ୍ ଓ ଚଲୁଛେ କି ନି ଚଲବାର୍, ଭଲ୍ ଯଦି ଆପଣଙ୍କୁ କ୍ୱାଲିଟି ଭଲ୍ ଲାଗ୍ବା ତ ଘିନୁନ୍। ତ ବସ୍ ଷ୍ଟାଣ୍ଡରେ ଦେଖୁନ୍, ଯାତ୍ରୀମାନଙ୍କର ୱେଟ୍ କରବାର୍ ଲାଗି ବି କେନ୍ତା ସୁବିଧା କରାହେଇଛେ, ଚେୟାର ପଡ଼ିଛେ ସବୁଆଡ଼େ। ତ ହଇରାଣ ହେବାର୍ ଲାଗି ବି କିଛି ଚାନ୍ସ ବି ନାଇଁନ। ବର୍ତ୍ତମାନ ଦେଖୁନ୍, ବସ୍ ଷ୍ଟାଣ୍ଡରୁ ବାହାରି ଗଲା ଆମର୍ ବସ୍ଟା। ଏବେ ବାହାରିଲୁ, ଚାଲୁନ୍ ଆଗକେ ବଢ଼ମା, କାଣା ହଉଛେ। ଦେଖୁନ୍, ଇ ଜାଗାରେ ସୁଭାଷ ଚନ୍ଦ୍ର ବୋଷଙ୍କ ପ୍ରତିଛବିଟା ଇନ ଲଗା ହେଇଛେ। ତ ଦେଖୁନ୍, ଇନୁ ଆସ୍ଲା ବେଲକେ ଭଦ୍ରକର ଜଷ୍ଟ 35 କିଲୋମିଟର ଆଗରୁ ଆକ୍ସିଡେଣ୍ଟ ହେଇଛେ, ତ ବସ୍ ମଟରକେ କିଛି ଆଗକେ ଯାଇ ନାଇଁ ଦେବାର୍। ତ ଏତେ ଇଟା ଦେଖୁନ୍, କେତେ ଲାଇନ୍ଟେ ଲମିଛେ ସବୁ ବସ୍, ଆମକେ ବି ଆଗକେ ନାଇଁ ଯାଇ ଦେବାର୍, ତ ଉତିରବାକେ ପଡ଼ଲା। ଲାଇନ୍ଟା ଲମିଛେ, ଆକ୍ସିଡେଣ୍ଟ ହେଇଛେ, ସ୍ପଟ୍ ଡେଥ୍ କରି ଯାଇଛନ୍ ତିନି। ଦେଖୁନ୍ କେତେ ଲମ୍ବା ହେଇଛେ, ଇନୁ ନି ହେଲେ ବି 5 କିଲୋମିଟର ହେଇଯିବା। ଭଦ୍ରକକେ ପହଞ୍ଚିବାର୍ ଲାଗି 10 କିଲୋମିଟର ଅଛେ। ଆଜି ଯାହା ଲାଗୁଛେ ପହଞ୍ଚି ନି ପାରେ ଲେଖା ଲାଗୁଛେ ମୁଇଁ ଘରକେ। କେତେବେଲେ ଛାଡ଼ବି କାଣା ଅଛି, ମହାନ ମୁସ୍କିଲ ହେଇଗଲା ଏଇଟା। ଦେଖୁନ୍, ଇ ବସ୍ରେ ମୁଇଁ ଆସିଛେଁ। ଦେଖୁନ୍, ଲୋକ୍ କେନ୍ତା ବସି ଦେଇଛନ୍ ବାଟେ। ଦେଖୁନ୍, ସବ୍ ହଇରାଣ ହେଇଗଲେନ। ଗୁଲଗୁଲା ପସରା ହେ। ଇନୁ ରହେଲା ମୁଇଁ ଯେନ୍ ଜାଗାକେ ଯିମି, ବ୍ଲୁ ଡାର୍ଟ କମ୍ପାନୀକେ ଯିମି ଅଫିସ୍। ଅଫିସ୍ରେ ରହେଲା ଇନୁ 31 କିଲୋମିଟର ଅଛେ। ଏବେ ବସ୍ଟା ଛାଡ଼ିଲା ବୋଧେ, ବସ୍ଟା ଯାଉଛି। ଦେଖିବା ଆକ୍ସିଡେଣ୍ଟଟା କୋଉଠି ହେଇଛି। ବସ୍ ଛାଡ଼ିଲା ବୋଲି ଦେଖନ୍ତୁ, ପଛପଟେ ଆଉ କେତେ ଯାଇଛି ବସ୍, କେତେ ଟ୍ରକ୍ ଲାଗିଛି ଦେଖନ୍ତୁ ପଛପଟେ ଆହୁରି। ବସ୍ରୁ ଓହ୍ଲେଇ ଆସଲି ଆଉ ଇହାଦେ ମୁଇଁ ଯାଉଛେଁ ଚାଲତେଲ୍। ଦେଖମା, ଆକ୍ସିଡେଣ୍ଟର ଆଗରୁ ଯଦି ବସ୍ ଅଛି କେଁ ଦେଖମା। ଯେନ୍ ଠାନୁ ଆକ୍ସିଡେଣ୍ଟ ହେଇଛେ, ସେନୁ ଆଗକେ ମୁଇଁ ପଲାମି। ଦେଖମା, ସେନୁ ଯଦି ବସ୍ ଅଛେ ବୋଲେ ଯିମା, ନାଇଁ ହେଲେ କାଁ କର୍ମା କହ, ଭାଗିବା। ଅଟୋ ଫଟୋ ଯଦି ମିଲବା, କେନ୍ସି ବି ଜିନିଷ୍ ମିଲବା ବୋଲେ ପଲେଇ ଯିମା ସେଥିରେ। ତ ଦେଖୁଁ କାଣା ହଉଛେ ଯେ। ଚାଲି ଚାଲି ବାହାରୁଛେଁ ତ ଲେଟ୍ ହେଇଯିବା ନା ମତେ, ମୁଇଁ ଯଦି ଚାଲି କରି ନାଇଁ ଯିମି ବେଲେ। ଠିକ୍ ଅଛି। ଦେଖୁନ୍ କେତେ ବଡ଼ ଲାଇନ୍ଟା। ଚାଲିକରି ଯିବାରଟା ଗୁଟେ ମହା ମୁସ୍କିଲ କଥାଟେ। ହଇରାଣ ହେଇଯାଉଛନ୍ ପୁରା। ଦେଖୁନ୍ କେନ୍ତେ ଭିଡ଼ ଅଛେ। ନି ହେଲେ ବି 6 କିଲୋମିଟର ଅଛେ। ଲାଇନ୍ ଲମିଛେ ବସ୍, ଟ୍ରକ୍, ଗାଡ଼ି ସବୁ। ବର୍ତ୍ତମାନ ଲିଫ୍ଟ ମାଗି ମୁଗା କରି ଭଦ୍ରକ ବସ୍ ଷ୍ଟେସନକେ ପଲେଇ ଆସ୍ଲି। ଇଟା ଦେଖୁନ୍, କିଛି ଏନ୍ତାକେ ଦେଖବାର୍କେ ମିଲୁଛେ ଭଦ୍ରକ ବସ୍ ଷ୍ଟେସନଟା। ଦେଖୁନ୍, ତ ଚାଲୁନ୍, ଆମର୍ ଉଦ୍ଦେଶ୍ୟ ଯେନ୍କି ଅଛେ, ହେନ୍କି ବାହାରମା ଇହାଦେ, ବସ୍ ବସ୍ମା। ତ ଦେଖୁନ୍, ଧାମରାରେ ମୁଇଁ ଥିଲି, ତ ଧାମରା ରୋଡ଼ରେ ତ ମତେ ମୋବାଇଲ ଏଲାଉ ନାଇଁ କଲେ, ତ ମୋବାଇଲ ଛାଡ଼ି ଦେଇଥିଲି ସେ ଜାଗାରେ। ଆଉ ମୋର୍ କାମଟା ସାରିକରି ବର୍ତ୍ତମାନ ଧାମରାରୁ ବାହାରୁଛେ ମୁଇଁ ଭଦ୍ରକ। ଇହାଦେ ଟାଇମ୍ ହେଇଛେ ରାତି 9:53 ହେଇଛେ, ହେଲା। ତ 9:53ରେ ମୁଇଁ ବାହାରଲି, ଭଦ୍ରକ ରେଲୱେ ଷ୍ଟେସନ ଯିମି। ତାପରେ ବର୍ତ୍ତମାନ ବସ୍ରେ ଅଛେଁ ଆଉ ରେଲୱେ ଷ୍ଟେସନରେ ଯାଇକି ଟିକେଟ୍ ତ ଆଗରୁ କାଟି ଦେଇଛେଁ, ସ୍ଲିପର ବଗି ବୋଧେ S48ରେ ଅଛେ। ତାପରେ ଟ୍ରେନ୍ଟା ବସ୍ମା ଆଉ ସମ୍ବଲପୁର ଯିମି, ସମ୍ବଲପୁରରେ ଓହ୍ଲାମି। କେନ୍ ଲାଗି ଡାଇରେକ୍ଟ ବରଗଡ଼କେ ତ ଟ୍ରେନ୍ ନାଇନ ବେଲେ ଯିମା, ସମ୍ବଲପୁରରେ ଓହ୍ଲାମି, ଫେର୍ ସକାଲର 8 ବଜେକେ ପହଞ୍ଚାବା। 8 ବଜେ ଟ୍ରେନ୍ କଥା ତ ଜାନିଛନ୍, ଏନ୍ତେ ବି ଲେଟ୍ ହେସି। ତ ସକାଲର 8 ବଜେ ପହଞ୍ଚିମି। ତାପରେ 8 ବଜେ ପହଞ୍ଚିକି ବରଗଡ଼ ରେଲୱେ ଷ୍ଟେସନରେ ଫେର୍କେ ବାହାରମି ବସ୍ରେ ଗାଁକେ। ଚାଲୁ ଦେଖମା, ରେଲୱେ ଷ୍ଟେସନକେ ପହଞ୍ଚୁ। ଠିକ୍ ଅଛି। ତ ଦେଖୁନ୍, ବାଟେ ଗଲା ଗୁଟେ ଶିବ ଭଗବାନଙ୍କ ମନ୍ଦିର ଗୁଟେ ଦିଶିଗଲା। ଶିବ ଭଗବାନ, ମାତା ପାର୍ବତୀ ଆଉ ଗଣେଶ। ତ ବର୍ତ୍ତମାନ ପହଞ୍ଚି ଯାଇଛେଁ ଭଦ୍ରକ ରେଲୱେ ଷ୍ଟେସନ। ଇହାଦେ ହେଇଛେ 11 ବି ନି ବାଜବାର୍ ତେଲ୍, ବାକି ଟ୍ରେନ୍ ଅଛେ 1:45ରେ। ତ ଯାଉଁ ବସ୍ମା ରେଲୱେ ଷ୍ଟେସନରେ ଆଉ ଟାକି ଥିମା। ସବୁଆଡ଼େ ଖାଲି ଲାଗୁଛି। ଦେଖୁନ୍, ଗରିବ୍ ଦୁଖୀ ମାନକେ ବାଣ୍ଟୁଛନ୍ ଭାତ୍, ଭାତ୍ ଦଉଛନ୍ ରେଲୱେ ଷ୍ଟେସନରେ ଯେନ୍ ମାନେ ଅଛନ୍। ଦେଖୁନ୍। ଭଲ୍ କାମଟେ କରୁଛନ୍। ଯେନ୍ ମାନେ ରହିଛନ୍ ସେମାନକେ ଖାଇବାର୍ ଲାଗି ଦଉଛନ୍। ଏଇଟା ଭଲ୍ କାମଟେ କରୁଛନ୍ ଏମାନେ। ତ ବର୍ତ୍ତମାନ ଏଣ୍ଟ୍ରି କର୍ମା ଭଦ୍ରକ ରେଲୱେ ଷ୍ଟେସନ। ଚାଲୁନ୍, କେନ୍ତା ଅଛି ଦେଖମା। ଏଇଟା ଏଣ୍ଟ୍ରାନ୍ସ। ଟିକେଟ୍ କାଟବାର ମେସିନ୍। ଡିସପ୍ଲେ ଲେଖା ହେଇଛେ କେତେବେଲେ କେନ୍ ଟ୍ରେନ୍ଟା ଆସବା। ବର୍ତ୍ତମାନ ଟିକେଟ୍ କାଟି ପାରବେ ଆପଣ। ଦେଖୁନ୍, ଭିତରକେ ଏଣ୍ଟ୍ରାନ୍ସ କଲା ପରେ କିଛି ନଜାରା ଏନ୍ତା ହିଁ ଅଛେ। ତ ଦେଖୁନ୍, ପୁରା ସୁନସାନ ଲାଗୁଛେ। ତ ଏଇ ସୁନସାନ ଜାଗାରେ ହିଁ ମତେ 2.5 ଘଣ୍ଟା ବିତାବାର ଅଛେ। ତାରପରେ ଟ୍ରେନ୍ ଆସବା। ଚାଲୁନ୍, ଟ୍ରେନ୍କେ ଟାକମା। ବର୍ତ୍ତମାନ 1:59 ପରେ ଆସଲା ଟ୍ରେନ୍ଟା ମୋର୍, ଆସୁଛେ ଦେଖିବେ। ସକାଲ ପାଇଲା, ସକାଲ ପାଇଲା ପରେ ଏଇଟା ପହଞ୍ଚିଲା ଆମେ ରେଢ଼ାଖୋଲ। ରେଢ଼ାଖୋଲ ପହଞ୍ଚିଲା ପରେ ଦେଖୁନ୍, କୁହୁଡ଼ି କେନ୍ତା ଲାଗୁଛେ ଓ ଥଣ୍ଡା ବି ବହୁତ ଲାଗୁଛେ। ଚାଲୁନ୍, ଆଗକେ ବଢ଼ମା, ଟ୍ରେନ୍ର ନଜାରା କେନ୍ତା ବାହାରଛେ ଦେଖୁନ୍, ପଛକେ ଦେଖୁନ୍। ଟ୍ରେନ୍ଟା କେନ୍ତା ଲମ୍ବିଛେ ଦେଖୁନ୍, କେତେ ଲମ୍ବା ଟ୍ରେନ୍ ପୁରା ଆଗକେ ସାମ୍ନାକେ ଦେଖୁଛନ୍। ଇହାଦେ ବାଜଲା 8:30, 9 ବାଜଲା। ଟ୍ରେନ୍ଟା ଦେଖୁନ୍ କେନ୍ତା ଲମ୍ବିଛେ, ବହୁତ କେନ୍ତେ ସୁନ୍ଦର ଦିଶୁଛେ। ମୁଇଁ ରହିଛେ ପୁରା ଲାଷ୍ଟ ଏଣ୍ଡ ଆଡ଼କେ ବସିଛେ ମୁଇଁ ବଗିରେ। ଏଣ୍ଡ ବେଲେ ଜେନେରାଲରୁ ଦୁଇ ତିନିଟା ଆଗକେ। ଯଦି ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍, ସେୟାର ଏଣ୍ଡ କମେଣ୍ଟ କରୁନ୍। Thank you.